ଏଭ୍ରିୱାନ୍, କେନ୍ତା ଅଛନ୍ ସଭେ? ୱେଲକମ୍ କରୁଛେଁ ଆପଣମାନକେ ଗୁଟେ ନୂଆ ବ୍ଲଗ୍ ନେ। ଆରୁ ଇଟା ହଉଛେ ଆମ ଦିଦି ଘରେ, ଏବେ ଯେନ ତମେ ଦେଖି ପାରୁଥିବ, ଇଟା ହଉଛେ ଆମ ଦିଦି ଘର। ବେଲେ ଆମ ଦିଦି ଇନ ରହୁଥିଲା, ଇନ ଆମ ଦିଦି ଇନ ରହୁଥିଲା। ତ ଇନ ଆମେ ଟ୍ରାନ୍ସଫର କରୁଛୁଁ, ବର୍ଷା ହେଇଗଲା କେ ବହୁତ କିଛି ଗଡ଼ବଡ଼ ହେଇଗଲା ଦେଖ। ଆର୍ ଘରର କାମ ଚାରିଆଡ଼େ ପୁରା ପ୍ଲିନ୍ଥ ଲେଭେଲ ଉଠି ସାରଲା ନା, ଆଉ ମଝିନେ ଗୋଟେ ଉଠି ସାରଲା ନା, ଆରୁ ବର୍ଷା ହେଇଗଲା ଯେ ସବୁ ଡିଷ୍ଟର୍ବ ହେଇଗଲା। ପେନ୍ ଫେନ୍ ଗଲି ଯାଉଛେ, ପଲଙ୍ଗ ଫଲଙ୍ଗ ଖୋଲିକିନା ଲଗାବା ପଡ଼ଲା, ବାହାରେ ବି ଶୁଇ ନି ହେବାର୍ ଏବେ। ତ ଚାଲ ଆଜି ବ୍ଲଗ୍ ନେ ଯୁଡ଼ିଥିଅ। ତ ଏବେ ନ ସେଟିଂ କରାଯାଉଛେ, କେନ୍ତା କିନା କରେଣ୍ଟ ନିଆଯିବା ଭିତରକେ, ଆରୁ ଘର ତମକେ ଦେଖାଇବି। ପହେଲା କରେଣ୍ଟ ଲଗୋ, ତାପରେ ଆମ ଦିଦି ହେନ ରହୁଥିଲା, ଏବେ ତ ଆମ ଦିଦି ନେଇ ନା ବୋଲନୁ, ଆମ ଦିଦି ହେନ ରହୁଥିଲା, ଆମର ମା। ବର୍ଷା ଟିକେ ଟିକେ ହଉଛେ ଦେଖୁଛ, କାଲି ରାତିରୁ ବର୍ଷା ହଉଛେ ଭାଇ, ବହୁତ ହଇରାଣ ହେ ବର୍ଷାର ଲାଗି। ଆର୍ ଇନ ପଲଙ୍ଗ ଥିଲା, ତମେ ଜାନି ପାରୁଥିବ, ଏବେ ତ ନେଇ ନା। ବର୍ଷା ହେଲେ ଭିଜି ଗଲା ପୁରା, ପାଏନ୍ ପଲଙ୍ଗର ଉପର ତାର ଗୋଡ଼କେ ପଲେଇ ଆସିଥିଲା, ପଲଙ୍ଗ ଗୋଡ଼କେ, ତ ଖରାପ ବି ହେଇଯିବା ଆରୁ ମୁସ୍କିଲ ହେ। ତ ହେନ ସେଟିଂ କରାଯାଉଛେ ଲାଷ୍ଟ ଆଡ଼େ। ତ ଲାଇଟ୍ ଫାଇଟ୍ ଲଗାମା, ତାପରେ ମୁଇଁ ତମକେ ଦେଖଉଛେ ହେଲା। କାଦୁ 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 ହେଇଯାଇଛି। ଆଜି ଗାଧବାଟା ନାଇଁ ଥିଲା ବୁଆ। ନି ତ ନି ଗାଧେ ନା। ଏନେ କୋଶି ତ ଯା। ତ ଭାଇ ମାନେ, ଜଷ୍ଟ ଆମେ ଗାଧା ପିଧା, ସରି, ମୁଇଁ ଗାଧା ପିଧା କଲି ନା। ଆର୍ ସେ ଘର ଦେଖାବା ଆଗରୁ ଗଙ୍ଗା ଘର ଦେଖ ପୁରା, ସେ ସାମାନ ପତର ତମେ ଦେଖିଛ, କୁଲା ଟୁବା। କେତେଟା ବଜାର ମୁଇଁ ଯାଇଛେଁ, ତମକେ ଦେଖେଇଛେଁ ନା। ତ ଗଙ୍ଗା ଘର ଦେଖ, ଏଇଟା ସାମାନ ଆସିଛେ। ଆର୍ ଏନ୍ତା ସାମାନ ମାନେ ଯଦି ତମକେ ଦରକାର ହେ, ଆର୍ ଆମର କଲମପୁର ବ୍ଲକ ଭିତରର ଲୋକ ବେଲେ ରବିବାର ବଜାର ନା ଆସି ପାରବ। ଆର୍ ଗଙ୍ଗାର ଇନଷ୍ଟାଗ୍ରାମ ଆଇଡି ତମେ ଦେଖି ପାରୁଥିବ, ସାଇଡ୍ ନା ତମକେ ଲଗେଇ ଦଉଛେଁ। ତ ଗଙ୍ଗା ସାଙ୍ଗେ ଏଇଟା ତମେ କଥାବାର୍ତ୍ତା ହେଇପାରବ ହେଲା, କାଣା ଯଦି ଦରକାର ଅଛି ବେଲେ ଗଙ୍ଗା ସାଙ୍ଗେ କଣ୍ଟାକ୍ଟ କରବ, ମିଲିଯିବା ଏଇଟା। ମାଲ ଆସୁଛେ ନା ବୁଢ଼ା? କହିଦେ, ଇନଷ୍ଟାଗ୍ରାମରେ ମୋକେ ମେସେଜ କରବ ବଲ୍। ମେସେଜ କରବ ଦରକାର ବୋଇଲେ ହେଲା। ବିହା ସାମାନ ସବୁ ମିଲବା। ଡିସକାଉଣ୍ଟ ନା ମିଲବା ହେଲା, ଯଦି ମୋର୍ ଥ୍ରୋରୁ ଯେ ଯଦି କିଣବ ବେଲେ। ଆର୍ କହବ ବେଲେ ହୋ, ମୋର୍ ଚ୍ୟାନେଲର ନାଁ ଯଦି କହବ ବେଲେ, ଟିକେ ଡିସକାଉଣ୍ଟ ଟିକେ ଆର୍ ହେଇଯିବା ହୋ। ତ ଏନ୍ତା ଦେଖୁଛ ତ ମାଲ ପୁରା ଆସୁଥିସି ନା ତମର ଘରେ, ଆର୍ ତମର ଘର ତ ପୁରା ଭର୍ତ୍ତି ରହେ। ଯେନ୍ ରୁମ୍କେ ଯିବ ବି ଖାଲି ହେଟା ମତେ ଦେଖି ବାଢ଼ୁନ୍, କୁଲା, ଟୋପା, ଏ ଥିଲା ଧନା। ଘର ଭର୍ତ୍ତି ପୁରା ଏଇଟା ମାନେ, ପୁରା ଏଇଟା ମାନେ, ହଁ, ଭିତରେ ବି ଅଛେ। ଚାଲ, ଜଷ୍ଟ ଗାଧା ଗୁଧି କଲି ଏବେ ମୁଇଁ, ଆରୁ ଏବେ ଖାନା ଟିକେ ଖାମା। ଆର୍ ଏନ୍ତା ପାଗ୍ ନେ ଭାଇ ପୁରା ଧଲା ବଗ, ଧଲା ବଗ ରନ୍ଧା ହେଇଛେ ଆଜି, ମଜା ଲାଗ୍ବା ନା। ଧଲା ବଗ ବେଲେ ବଏଲର କାଁ ଧଲା ବଗ ବୋଲଛେ ହେଲା। ଏଇଟା ଆମେ ଖାବା ଲାଗି ଯାଉଛୁ, ଆମ ବାପା ଇଆଡ଼େ ଗଲେ ନା, ଆର୍ ଆମ୍ମା ବି ଏଦେ ଦେଖ ଆସୁଛେ ଏଦେ। ଚାଲ୍, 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 ଖାଇ ଚାଲ୍, ଖାଇ ଚାଲ୍। ଆର୍ ଆମେ ବି ଇଟା ଖାବା ଲାଗି ଯାଉଛୁ। ବାଲ୍ ବୁଲା ନି କୁରି ହେଲା ଭାଇ, ସେଟା ଇଗ୍ନୋର ମାରବ। କାଏଁ ଆମର୍ ପନିଆ ଫନିଆ କେନ୍ କେନ୍ ଆଡ଼େ ଅଛେ ମୁଇଁ ବି ଜାଣବାର୍। ଘର୍ ଭୁସଲା ଦିନନୁ ମୁଇଁ ଗୁଟେ ଦିନ ବି ପନିଆ ନି କୁରି ନେବାର୍, ଖାଲି ହାତେ ହାତେ କୁରି ହଉଛେ। ତ ଚାଲ ହେତି। ଦେଖୁଛ, ଗୁଟେ ଖଉଛେ ନା, ଆର୍ ଇନ ହଉଛେ ଆମ୍ମା ରାନ୍ଧୁଛେ ହେତି। କାଡ଼ା କୁଡ଼ି କରୁଛେ। ପହେଲା ଖଉତା, ଖାଇଲା ପରେ ମୁଇଁ ତମକେ ଟିକେ ଦେଖଉଛେ। ଛନେ ଲାଗବା, ଜଷ୍ଟ 15 ସେକେଣ୍ଡ। ସୋ ଫାଇନାଲି ଭାଇ ମାନେ, ବହୁତ ଟାଇମ୍ ହେଇ ସାରଲା ନା, ମୁଇଁ ତମକେ କହିଥିଲି କି 10-15 ସେକେଣ୍ଡ ଲାଗବା କହିଥିଲି ଦେଖାବାର ଲାଗି, ଜାଗାଟା ଦେଖାବାର ଲାଗି 10-15 ସେକେଣ୍ଡ ଲାଗବା, ହେନ୍ତା ବି କିଛି ବଡ଼ ଜିନିଷ ନାଇଁ ନା। ଆରୁ ଆଜି ଆମେ ଇନ ବଲ୍ ଫଲ୍ ବି ଫିଟ୍ କଲୁ। ଆଉ ଏବେ ତମକେ ଲାଗୁଥିବା କି ଭାଇ ଇଟା ତମେ ନେକ୍ସଟ ଡେ ସୁଟ୍ କରୁଛ, ନେକ୍ସଟ ଡେ ନାଇଁ ସେ, ତମେ ଜାନୁଛ 2-3 ଦିନ ହେଇଗଲା ନା ବର୍ଷାର ପାଗ କେନ୍ତା ଅଛେ, ତ ବହୁତ ହି ଥଣ୍ଡା ଥଣ୍ଡା ଲାଗୁଛେ। ତ ମୁଇଁ ଇଟା ହଉଛେ ଫୁଲଟା ପିନ୍ଧି ଦେଇଛେ, ଖାଲି ଟି ସାର୍ଟ। ଆରୁ ଆଜି ହିଁ ଭିଡ଼ିଓ ସୁଟ୍ କରୁଥିଲି। ଆଉ ତମକେ ରହ ଦେଖଉଛେ ଏବେ, ଇଟା ହଉଛେ ଆମ ଦିଦିର ରୁମ୍ ଏ, ଯେନେ କି ଆମ ଦିଦି ନ ଥିଲା ବେଲେ ନ ରହୁଥିଲା ହେଲା। ତ ଇନ ଏଦେ ଆମ୍ମା ଇନ ବସିଛେ, ଆମ ବାପା। ଆର୍ ଇଟା ଗୁଟେ ରୁମ୍ ଏ ହେଲା। ଭାବି ନ, ଏଟା ଆମର ପଲଙ୍ଗ ଖଟ ଯେନ୍ କାଢ଼ନୁ, ଇଟା ହଉଛେ ଇନ ଆନିକି ରଖିଦେଇଛୁ। ତାପରେ ଇଟା ବଲ୍ ଲଗା ଯାଇଛେ। ଆଉ ଇଆଡ଼େ ହଉଛେ ଗଙ୍ଗା ମାନଙ୍କର ଘର, ସିଆଡ଼େ ଆଟାଚ୍ ଅଛେ ନା ହେଲା, ପଛଆଡ଼େ ଇଟା। ତାପରେ ଇଟା ରାନ୍ଧବାର୍ ଲାଗି ଗୁଟେ ଘର ଦେଖ। ଏଟା ଆମ୍ମା ରାନ୍ଧୁଛେ ଇନ। ଚୁଇଲ୍ ଫୁଇଲ୍ କାଣା କାଣା ବସେଇଛନ୍ ଏଦେ। ଏତ୍କି ଆକା ନା, ଦୁଇଟା ରୁମ୍ ଇଟା ତମେ। ଇଟା ଦୁଇଟା ରୁମ୍ ନା, ଆରୁ କିଛି ବଡ଼ ନା ଜିନିଷ୍ ନାଇଁ ସେ। ହେଲେ ଭିଡ଼ିଓ ନ ଥିଲେ ଗୁଟେ ଯେନ୍ତା କି କହେସି ନି, ଭିଡ଼ିଓ ନ ଥିଲେ ସେଟା ଗୁଟେ ସୋର୍ ରହିଯିସି, ଯେବେ ବି ଦେଖି ପାରସୁଁ। ତ ସେଟା ମୁଇଁ ଚାହେଁସି କି ରିଆଲିଟି ଯେନ୍ଟା ସତ୍ ସେଟା ଦେଖାବାର୍ ଲାଗି କୋସିସ୍ କରସି। ତ ଭାଇ ମାନେ, ତମକେ ଗୁଟେ ଜିନିଷ୍ ଦେଖାବାର୍ ଲାଗି ଚାହୁଁଛେଁ। ଦେଖ, ଇଟା ଯାହାର ଘର୍ ମାନେ ଏନ୍ତା ଥିଲା ୟା ଫିର୍ ଦେଖିଛ ବୋଲେ ସେମାନେ ଜାନବ। ଇ ଯେନ୍ ଛୋଟିଆ ଛୋଟିଆ ଜିନିଷ୍ ମାନେ ତମେ ଇଟା ଦେଖ, ଇ ଯେନ୍ କଣା କରାଯାଇଛେ ମାଟିର୍ ଘର୍ ନେ, ତାପରେ ଇଟା ବି ଦେଖ କଣା କରାଯାଇଛେ ମାଟିର୍ ଘର୍ ନେ, ପୁରା କେତେ ଦୂର୍ ଗାତ୍ ଅଛେ ଦେଖ। ବେଲେ ତମେ ଭାବ କି ଗୁଟେ ଭିତା ପାଖାପାଖି ଭିତରକେ ଯାଉଛେ। ଇଟା ବି ହେତ୍କି ଦୂର୍, ଦେଖ, କେତେ ଦୂର୍ ଖାଲ୍ ଅଛେ। ତ ଇଟା ହଉଛେ ଆଗର୍ କାଲର୍ ଲୋକମାନେ, ଆଗର୍ ଯେନ୍ ଆମର୍ ଦିଦି, ଦାଦା, ଅଜା ମାନେ, ସେ ଟାଇମ୍ରେ ଇନ ହଉଛେ ଆଗେ ଚିମ୍ନି ରଖବାର୍ ଲାଗି, କେନ୍ସି ସାବୁନ୍ ହେଇଗଲା, କେନ୍ଦେଲ୍, ଯାଣା ବି ଇନ ଗୁଟେ ସାମାନ୍ ରଖବାର୍ ଲାଗି ଆଗେ ମାଏଟ୍ ନେ ଏନ୍ତା କିନା ବନଉଥିଲେ। ଆର୍ ସାମନାନେ ଇନ ଗୁଟେ ଦେଖି ପାରୁଥିବ, ଇନ ତ ଭାଇ କେଡ଼େ ବଡ଼େ ଜାଗା, ମାନେ ଇଟା ମୁଇଁ ବି ନିଜେ ଦେଖିଛେଁ କି ଆମ ଦିଦି ଜାଗା ନେ, ମାନେ କେଡ଼େ ବଡ଼ ଜାଗା ପୁରା। ଇଏ ବାପରେ, ଇଆଡ଼େ ବି ଜାଗା, ଇ ଭିତର ଆଡ଼େ ଜାଗା ଅଛେ ତା, କେଡ଼େ ବଡ଼। ଇନ ମାନେ କାଏଁଟା ରଖୁଥିଲା ଆମ ଦିଦି କହ? ସାବୁନ୍, ତେଲ୍, ସବୁ କିଛି ରଖୁଥିଲା, ଜଡ଼ା ତେଲ୍, ସାବୁନ୍। ତ ଭାବ, ଏଦେ ଏନ୍ତା ଛୋଟିଆ ଛୋଟିଆ ଆଗର୍ କାଲର୍ ଲୋକମାନେ, କହିଲିନି କି ଆମ ଦିଦି, ଆମ ଦାଦା, ଏନ୍ତା ଲୋକମାନେ, ଯାହାର ମାଟିର୍ ଘର୍ ଖାସ୍ କରିକିନା ସେମାନେ ଏନ୍ତା ଜିନିଷ୍ ମାନେ କରୁଥିଲେ। ଆମର୍ ଘରେ ଗୋଟେ ବି ଥିଲା, ସେ ଜିନିଷଟା ମୁଇଁ ତମକେ ଦେଖେଇ ନେଇ ପାରଲି। ଏଠି ଛୋଟିଆ କଣା ଗୋଟେ ଥିଲା, ସେ ଭିତରେ ହାତ ସମୟ ବୋଲେ କେତେ ବଡ଼ ଗାତ୍ ଥିଲା, ହେଲା। ତ ଏନ୍ତା ପ୍ରକାର ରହୁଥିଲା, ଇନ କେତେ ଜିନିଷ୍ ରଖୁଥିଲେ। ସେଟା ଗୋଟେ ଦେଖିଲି, ତେବେ ମୁଇଁ ତମକେ ଦେଖେଇଦେଲି ହେଥିର୍ ଲାଗି। ଏ ଦେଖ, ଏବେ ଜଷ୍ଟ ଆମ ମାର୍କେଟ ଯାଇକରି ଆଇନୁ, ତ ଏଇଟା ମିକ୍ସଚର ଗୋଟେ କେଜିଆ ବାଲା ଧରି ଆଣିଛୁ ଭାଇ। ଖାଇବାର୍ ଲାଗି ପାଗ୍ ତ ତମେ ଜାନିଛ, ମିକ୍ସଚର। ଆରୁ ଗଙ୍ଗା, ମୁଇଁ ଆର୍ ଜୟନ୍ତ କିନା ଯାଇଥିନୁ, ନୁନ୍ ଲିଆ ଆନିଛେ ସେ, ନୁନ୍ ଲିଆ ଟିକେ ଦେବା, ଟିକେ ଖାମା, ମଜା, ଭଲ୍ ଲାଗ୍ବା। ଦେଖମା, ଘର୍ ଯେତେ ଦିନ ତକ୍ ନାଇଁ ହେବା, ତ ଭାଇ ଇ ପ୍ରକାର ପ୍ରୋବ୍ଲେମ୍କେ ଫେସ୍ କରବାକେ ପଡ଼ବା। ଘର୍ ହେଇ ସାରଲା ପରେ ହିଁ ମନ୍କେ ଟିକେ ଭଲ୍ ଲାଗ୍ବା। ଦେଖି ପାରୁଥିବ ଗଙ୍ଗା ହେଦେ ଇଆଡ଼ୁ ଦେଲା ହେ, ତାର୍ ଝରକା ହେ ଇଆଡ଼େ, ତାର୍ ରୁମ୍ ଇଆଡ଼େ ଅଛେ। ଦେଖ, ହେଦେ ଗଙ୍ଗାର ରୁମ୍ ହେଦେ ଠିଆ ହଉଛେ। ଯା ଆଡ଼ୁ ଦେ ବସବାଟା ଗୁଟେ। ତ ଇଟା ଦେଖ ଲିଆ, ଲିଆ ନେ ଟିକେ ମିଶା ଯିବା ତମର୍ ମିକ୍ସଚର। ତ ଦେଖୁଛ ତ ଲିଆ ନେ ମିଶା ଯାଉଛେ, ଆମା ମିଶଉଛେ, ମଜା ଗୁଟେ ଅଲଗା। ଛୋଟିଆ ଘର୍ ନେ ଏତ୍କି ଲୋକ୍ ବସିଛୁ ଇନେ, ଆର୍ ମସ୍ତ ଲିଆ ଫିଆ କରିକିନା ଖାଏମା। ପାଗ୍ ବି ହେନ୍ତା ହେଇଛେ। ଟିକେ କର୍ମା। 140 ଟଙ୍କା ପଡ଼ଲା ରେ ଭାଇ, ଦେଖୁଛ କେଜିଆଟା। ପଇସା ପତର୍ ନାଇଁ ଥିଲା ବେଲେ କାଏଁ କରବ? ହେବା ନା। ଇଟା ଜଷ୍ଟ ମୁଇଁ ଆମ ଘର୍ ଇଟା ଲେମ୍ବୁ ତୋଲି ଆନି ଗଲି ଏବେ ଜଷ୍ଟ। ଆଉ ଦେଖ କେନ୍ତା ଦିଶୁଛେ ଲେମ୍ବୁ। ହଁ, କେନ୍ତା ଦିଶୁଛେ ରେ ଭାଇ, ଦେଖ କହ। କମେଣ୍ଟ ଏଠି କହ, ହେଁ? ଇଟା ଆମ ଘର୍ ଲେମ୍ବୁ ହେ ଇଟା। ଗୁଟେ ଲୋକକେ କହିଥିଲି ଲେମ୍ବୁର କଥା, ଇଟା ଲେମ୍ବୁ କି କାଣା ବୋଲିକିନା। ସେ ଯଦି ଭିଡ଼ିଓ ଯଦି ଦେଖୁଛେ, ତ କମେଣ୍ଟଟା କରବ, ହେଲା। ମୁଇଁ ମନା କରିଥିଲି କମେଣ୍ଟ କରବା ଲାଗି, ତ ଯଦି ବି କମେଣ୍ଟ ଯଦି ଦେଖୁଛ ଭିଡ଼ିଓ କି ନାଇଁ, ହେଲେ କମେଣ୍ଟ କରବ। 50 ଟଙ୍କା ଗୋଟେ ଟିପା। ତାର ଏଡ଼କି ଜାଗା ଅଛି, ଦେଖ ବାପା। ଏଇଟା ତ ତେଲ ଡବା ତ। ଟିପା ଦେବା। ଓଡ଼ା କି 10 ଟଙ୍କା ନଉଛନ୍। ଏତ୍କି ଏତ୍କି ଡବା ଘିନିଥିବ, ହେନ୍ତା 50 ଟଙ୍କାର ଗୋଟେ ଡବା ଘିନି ଏମିତି ଭରି ଦେଲ କି ବୋଲେ ଆଜ୍ଞା। ଆମର ଏଠାନେ ତ 20 ଟଙ୍କା ଆନଲେ ତ ଭର୍ତ୍ତି ହେଇଯିବ। ଘର ଖାଲି ହଉ, ଖାଇବାଟା ତ ସବୁ ରାଗ। ନାଇଁ। ତାପରେ ଆମର ଲୋକେ ସବୁ ଲାଗୁଥିଲେ ଗଲି ଆଣିଥିବ। ଏକ ଭାବରେ ଗୋଟେ ସାଇଡ୍ ନେ ଯେତେ ସାମାନ କରାଯିବା। ପୁରା ଏନ୍ତା। ସବୁ ତାଜା ଉପରେ ରଖବା ସୁବିଧା। ଦ୍ୱାର ବନ୍ଦ ଲେଭେଲ ନେ କରାଯିବା। ତଲ୍ ଟିକେ ଖାଲି ଥିବା। ତଲ୍ ପୁରା ଖୋଲା ଥିବା। ପଲଙ୍ଗ ଗୋଟେ ଏନ୍ତା ଗୋଟେ ମୋର୍ ଲାଗି ଯେ ତଲ୍ ନେ ସବୁ ସାମାନ ଉଠିବ। ତ ଗାଇସ୍, ସବକେ ଗୁଡ୍ ମର୍ଣ୍ଣିଂ। ଆରୁ ଆମର୍ କାଣା କହେସନ୍, ଇଟା ହଉଛେ ନେକ୍ସଟ ଡେ, ସକାଲର୍ ସିନ୍ ହେ। ଆର୍ କାମ୍ କରବାର୍ ଲାଗି ଲୋକ୍ ଆସିଥିଲେ, ହେଲେ ବର୍ଷା ବହୁତ ହେଇଯାଇଛେ। 2-3 ଦିନ ହେଇଗଲାନ ବର୍ଷା ହଉଛେ, ତ ସେଥିର୍ କାରଣର ଲାଗି ଆମର୍ ଯେନ୍ ଘରର ମାଏଟ୍ ମାନେ ସେଟା ହଉଛେ ଢସ୍କି ଢସ୍କି କିନା ତଲେ ଯେନ୍ କଂକ୍ରିଟ କରିଛନ୍, କୁନାଦି କୁଡ଼ା ଯାଇଥିଲା ଯେନ୍ କଂକ୍ରିଟ, ତ ସେନ ହଉଛେ ମାଏଟ୍ ପୁରା ଭର୍ତ୍ତି ହେଇଯାଇଛେ। ତ ସେଥିର୍ ଲାଗି ବୋଲିକରି ଆସିଥିଲେ, ସଭେ ଆସିଥିଲେ କାମ୍ କରମୁ ବୋଲିକିନା, ହେଲେ ନେଇ କରିପାରି। ଆର୍ ଇନ ଦେଖି ପାରୁଥିବ ବେଲ୍ ଫେଲ୍ ବି ନାପା ନୁପି କରିଥିଲେ ନା। ଭୋଲାକେ ଦେଖ, ଭୋଲାକେ। ଆରେ ଢୋଲୁ ଆସିଛେ, ଦେଖୁଛ ତ। ବହୁତ ଦିନ ପରେ। ମୋର୍ ଫ୍ୟାନ୍ ଗୋଟେ ହେଇଛେ ଭୁବନେଶ୍ୱରନୁ। ହେଁ? ଭୁବନେଶ୍ୱରରୁ ତ? ତମର ସବୁ ଭିଡ଼ିଓ ଦେଖସି ନା? ହଁ ଦା, ହଁ। ତମର ସବୁ ଭିଡ଼ିଓ। ତମେ କେସେ ଭିଡ଼ିଓ କଲ୍ କରିଥିଲ ଯେ? ହଁ, ହଁ। ହେଁ? ତମର ସବୁ ଭିଡ଼ିଓ ଥି କମେଣ୍ଟ କରସି, ଲାଇକ୍ କରସି ଆରୁ ଦେଖୁଛ, ଫ୍ୟାନ୍ ଗୋଟେ ଭେଟବା ଲାଗି ହେଇଛେ। ତ ଦେଖି ପାରୁଥିବ, ଇ ମକେ ନାଇଁ କହି କରା ହେଲା, ଆଜି ସକାଳ ସକାଳ ପହଞ୍ଚି ଗଲା ଢୋଲୁ। ଆରୁ କାମ କରବାର୍ ଲାଗି ଆସିଥିଲେ ଲୋକ୍, ବାଏଲ୍ ଫାଏଲ୍ ବି ନାପିଛନ୍। ହେଲେ ବେଶୀ କାଦୋ ହେଇଯାଇଛେ, ତ ସେଟା କଲେ କି ଇଟା ରଖି ନାଇଁ ହୁଏ। ତ ଆଜି ସ୍କିପ୍ କର, ଆଜି ନାଇଁ କରି ହୁଏ ନା। ବର୍ଷା ଯଦି ଆଜି ନାଇଁ ହେଲା ବେଲେ କାଲକେ କରମୁ ବୋଲିକିନା କହେଲେ। ତ କାଁ କି ଇଟା କାଦୋ ହେଇଗଲା ବେଲେ ଭାଇ ସେଟା କଂକ୍ରିଟ, କାଣା, ସିମେଣ୍ଟ ଇଟା ନାଇଁ ଲାଗିପାରେ କି ନି? କାଁଟା ବସନୁ? ଛପେଇ। ଛପେଇ ନାଇଁ ଲାଗିପାରେ, ଛପେଇ ହଉ କି ଯାହା ବି ହଉ। ତ ସେଥିର୍ଲାଗି ଆଜି ସ୍କିପ୍ କରାଗଲା, ଆସିଥିଲେ ପଲେଇଲେ। ତ ଚାલો, ଆଜିର ଭିଡ଼ିଓ ଯଦି ଭଲ୍ ଲାଗିଛି, ଭିଡ଼ିଓକେ ଲାଇକ୍ କରିଦେବ, ଚ୍ୟାନେଲ୍ ଯଦି ନୂଆ ଦେଖୁଛ, ଚ୍ୟାନେଲ୍କେ ସବସ୍କ୍ରାଇବ୍ ଜରୁର କରବ। ତୋର ଗୋପ୍ରୋ ଆନିଛୁ କି ନି? ମୁଇଁ ଆନିଛେ। ହଁ, ନେକ୍ସଟ ବ୍ଲଗ୍‌ନେ ଦେଖାମା, ଏଇ ଗୋଟେ ଗୋପ୍ରୋ ଗୋଟେ କିଣିଛି। ତ ଜାନବ ନା ରହ, ନେକ୍ସଟ ଭିଡ଼ିଓନେ ଟିକେ ୱେଟ୍ କର, ବ୍ଲଗ୍ ଆସବାଟା ଯେନ୍ଟା ନେକ୍ସଟ ଭିଡ଼ିଓ, ତ ସେଥିରେ ତମକୁ ଦେଖାମି। ସୋ ମିଲମା ଗୋଟେ ନେକ୍ସଟ ଭିଡ଼ିଓ ସାଙ୍ଗେ। ଜୟ କଳାହାଣ୍ଡି।